ଯେତେବେଲେ ମଞ୍ଜେଶ ତାକର ବାବୁକେ ଗାଡ଼ିଥି ଦେସି ବସେଇ, ହେତକେ ଭଞ୍ଜାର ଜୀବନ ନି କହନେ, ଟହକ ବିକଲ, ଟହକ ବିକଲ, ଉତରିମି, ଉତରିମି ହଉଥିସନ୍। ଗୁଟେ ବାହାର କିନ୍ଦରେ ସାରଲା ପରେ ଭଞ୍ଜା କାନ୍ଦି କୁନ୍ଦା ପକେଇର୍ ଉତରି ଦେସନ୍। ତାର୍ ପରେ କାଁ ବୋଲୁଛନ୍ ଶୁନ ଟିକେ। କାଁ ହେଲା? ଏଜ୍ କା ଆମେ ଚାଲନୁ ମଞ୍ଜେଶ ଆର୍ ମୁଇଁ ଦୁଇଟା ଫ୍ୟାମିଲି ସାଙ୍ଗ ହେଇକରି ଧନୁଯାତ୍ରା ଦେଖି। ଲାଠୁର ଗାଁ ଥି ଧନୁଯାତ୍ରା ହଉଛେ ତ ଆମେ କେନ୍ତା ଦେଖି ନି ଯିମୁ? ପହଞ୍ଚି ସାରଲା ପରେ ଆମର ମ୍ୟାଡମ ମାନେ ଡାକି ନେଲେ ବଡ଼ ମଲ୍ ଗୁଟେ ନେକେ। ଇ ମଲ୍ ଥି ଖାଇବାର ପିଇବାର ଠାନୁ ପିନ୍ଧବାର ଠାନୁ ସବୁ ଜିନିଷ ଥିଲା। ହେତକେ ମକେ ଲଡୁ ଦୁଇଟା ମିଲଲା ତ ଫ୍ରି ଥି ଲଡୁ ଦୁଇଟା ଖେଇଦେନି, ଭଲ୍ ଲାଗଲା। ଆରୁ ଇଟା ଅଜିତ ରହଟୋ ଥିଲା ଗୁଟେ ଆଦେ ବେଟତି ଆର୍ ଖାଇତିଆ ବୋଲୁଥିଲା, ଦେଖୁଛ କି ନି? ଆର୍ ଇନେ ଆଚାର ମାନେ ବି ଆମ୍ ଆଚାର, ଲେମୁ ଆଚାର, ମିର୍ଚା ଆଚାର, କରଲା ଆଚାର, ସବୁ ଆଚାର ଥିଲା। ତ ସବ୍ ଟିକେ ଟିକେ ଟେଷ୍ଟ କଲେ, ମୁଇଁ ବି ଟିକେ ମାଗି ପକାନି ଆର୍ ଟେଷ୍ଟ କନି। ମୁଇଁ ଖାନି ଲେସୁନ ଆଚାର, ଫ୍ରି ଥି ଆଚାର ଖାନୁ, ବହୁତ ବଢ଼ିଆ ଲାଗଲା। ହେତକେ ମୋର୍ ମ୍ୟାଡମ ଜୁତି ବାଛଲେ, ତ ଜୁତି ଦେଖେ ଦେଖେ କରି ବୋର ହେଇଗଲା। କେନା ନେବ ଭାଇ? ये सब पैकिंग करने के लिए बोल रहे हैं ये। ତ ଇ ଦୁକାନ ବାଲା କେତେ ବୋର କରସନ୍ ବନୁ ଆର୍ ଗୁଟେ ଜୁତି ଘେନୁ ଆର୍ ପଲେଇ ଆନୁ ଘରକେ।